ହ୍ୟାଲୋ, ହାଏ, ନମସ୍କାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲସେ ଥିବେ। ଆଉ ବାକି ମୁଇଁ ଟିକେ ଭଲ୍ ନାଇଁନା, ମୋର୍ ଦେହ ଭଲ୍ ନାଇଁନା। ତ ଇଟା ଦେଖନ୍, ଆଜି ହଉଛେ ସଣ୍ଡେ, ତ ସଣ୍ଡେରେ ସମସ୍ତଙ୍କର୍ ଦିନ ଭଲ୍ ଯାଉ ଆଉ ସମସ୍ତେ ଏନ୍ଜୟ କରନ୍। ତ ଆଜି ଆମେ ବୁଲି ଆସିଛୁଁ। ଇଟା ଦେଖନ୍, ଆମେ ଆମର୍ ଗାଁର ଫାର୍ଷ୍ଟ ପଞ୍ଚାୟତ ପଡ଼ବା, ତାର୍ ପରେ ଇଟା ଆମର୍ ହାଇସ୍କୁଲ, ଇନେ ଆମେ ପଢୁଥିଲୁ। ବେଲେ ଆମର୍ ଟାଇମ୍ରେ ଏତେ ଭଲ୍ ନାଇଁ ଥାଏ, ଏବେ ଟିକେ ବହୁତ ଚେଞ୍ଜେସ୍ ହେଇଯାଇଛେ। ବାକି ଭଲ୍ ଏ, ଡେଭଲପ୍ ତ ହେବାର୍ କଥା। ତ ଏବେ ଚାଲନ୍ ଟିକେ ବୁଲି ବୁଲି ଯିମା ଆଗକେ। ତ ନୂଆ ନୂଆ ଜାଗା ମାନେ ବୁଲାମି ମୁଇଁ ଆପଣମାନଙ୍କୁ ଆମର୍ ଗାଁରଟା, ଆଉ ବହୁତ ହି ବଢ଼ିଆ ସୁନ୍ଦର ସୁନ୍ଦର ଭ୍ୟୁ ମାନେ ଦେଖିପାରବେ ଆପଣମାନେ। ତ ଏବେ ମୁଇଁ ଆଉ ମୋର୍ ଫ୍ରେଣ୍ଡ ମାନେ ଯାଉଛୁଁ ବୁଲି। ଆଜି ସଣ୍ଡେ, ତ ଘରେ ରହିକି ବି କାଣା କର୍ମା, ଚାଲନ୍ ଟିକେ ବାହାରେ ବୁଲଲେ ଏନ୍ଜୟ ଲାଗ୍ବା, ଭଲ୍ ଲାଗ୍ବା। ତ ଇଟା ଦେଖନ୍, ଆମର୍ ଗାଁର କ୍ରିକେଟ ଫିଲ୍ଡ। ତ ଇନେ କ୍ରିକେଟ ଖେଲସନ୍ ସମସ୍ତେ। ଆକ୍ଚୁଆଲି ଫିଲ୍ଡର ନାଁ ହଉଛେ ଡୁଡୁମା ଫିଲ୍ଡ କହେସନ୍। ଡୁଡୁମା ଫିଲ୍ଡ ବୋଇଲେ ନି କି ଆମର୍ ଏରିଆରେ ଆଖେ ପାଖେ ମାନେ ଯେତେଟା ଗାଁ ଅଛେ ସମସ୍ତେ ଜାନସନ୍। ଇଟା ବହୁତ ବଡ଼ ଫିଲ୍ଡଟେ। ଇଟା ମାନେ କମ୍ ଲୋକ ଏବେ ଅଛନ୍, ତ କମ୍ ହେନ୍ତା ଖେଲୁଛନ୍। ଇଟା ଦେଖନ୍, ଇଟା ମାନେ ଗଢ଼ଉଛନ୍। ଆଉ ଏବେ ଆମର୍ ଗାଁର ମାନେ ଏଣ୍ଟ୍ରି ଆମେ ସରେଇ ଦେନୁ ନା, ଆଉ ଇଟା ଆମେ ସେ ପଥରଲା କହିକି ଆମର୍ ଗାଁ ପାଖେ ଗୁଟେ ଗାଁ ଅଛି, ସେନେ ଏଣ୍ଟ୍ରି କନୁ ଏବେ। ଆଉ ଯାଉଛୁଁ ବୁଲି, ତ ବିନା ସ୍କିପ୍ କରିକି ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖନ୍। ଆଉ ଭିଡ଼ିଓଟା ଭଲ୍ ଲାଗିଲେ ଲାଇକ୍ଟେ କରିବେ, ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ତ ଏବେ ଦେଖନ୍, ବଢ଼ିଆ ବଢ଼ିଆ ଗ୍ରୀନ୍ ସବଜି ମାନେ ପୁରା ହେଇଛେ, ଆଉ ଆମେ ଦେଖିକିନା ପୁରା ଖୁସି ଲାଗିଗଲା, ଆମେ ବହୁତ ଖୁସି ହେଇଗନୁ। ତ ଏନୁ ନେମୁ ବି ଆମେ। ଇଟା ନିକେ ମୂଲା ବାରି, ମୂଲା ଆଉ ଧନିଆ ପତ୍ର କରାହେଇଛେ। ତ ଦେଖନ୍, ଇଟା ପାଖନୁ ପୁରା ଦେଖୁଛେଁ, ପୁରା ମୂଲା ଖୁବ୍ ବଢ଼ିଆ ଲାଗୁଛେ, ମାନେ ବହୁତ ସୁନ୍ଦର ଦେଖାଯାଉଛେ। ମୁଇଁ କେଭେ ବି ଏନ୍ତା ଗଛରେ ହେଇଥିବାର୍ ହେନ୍ତାଟା ନାଇଁ ଦେଖିଥାଇ, ପୁରା ବହୁତ ଖୁସି ଲାଗଲା ମତେ, ଲାଇଫ୍ରେ ଫାର୍ଷ୍ଟ ଟାଇମ୍ ଦେଖିଲି ମୁଇଁ। ତ ଇଟା ଦେଖନ୍, ଧନିଆ ପତ୍ର ମାନେ ବି ନିକେ ବହୁତ ସୁନ୍ଦର ହେଇଛେ, ଆଉ ସ୍ମେଲଟା ପୁରା ଏନ୍ତା ଲାଗୁଥିଲା ଆଉ ନାଇଁ କହନ୍ ନା, ବହୁତ ବଢ଼ିଆ ସ୍ମେଲ ହଉଥିଲା। ତ ଇଟା ଦେଖିକିନା ନିକେ ମୁଇଁ ବି ଭାବଲି ଯେ ନାଇଁ, ଆମ ଘରେ ମୁଇଁ ବି ଟ୍ରାଏ କରି ଦେଖ୍ମି, ଆଉ ଗୁଟେ ଗମଲାରେ ଯଦି ଧନିଆ ପତ୍ର ହଉଛେ କେଁ ବୋଲି। ତ ଟ୍ରାଏ କରିଛେଁ ଆଉ ହେଲା ବି ସକ୍ସେସ୍। ତ ସେ ଭିଡ଼ିଓ ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି, ଆଉ କାଲି, ହଁ, କାଲି ପହର ଦିନ ଆଡ଼େ କରମି, ଦେଖିବେ। ତ ବହୁତ ହି ବଢ଼ିଆ ହେଲା। ତ ଇଟା ଦେଖନ୍, ସମସ୍ତେ ୱାକ୍ ବି କରି ଆଏସନ୍ ଇ ରୁଟ୍ରେ, ଇଟା ଖାଲି ଜାଗା କିନି ଟିକେ। ତ ହେନ୍ତା ଆମର୍ ଗାଁର ସମସ୍ତେ, ସବୁ ଲେଡ଼ିଜ୍, ଗର୍ଲସ୍ ମାନେ ଆଉ ବି ସମସ୍ତେ ହେନ୍ତା ଆଏସନ୍। ତ ଆମେ ବି ବୁଲି ଆସିଛୁଁ ଆଜି। ଆକ୍ଚୁଆଲି ଆମେ ଆଉ କେବେ ଆସୁନଥାଇ ଇଆଡ଼େ, ତ ଏବେ ଏବେ କି ଆସୁଛୁଁ। ତ ଇଟା ଦେଖନ୍, ବ୍ରିଜ୍ ଗୁଟେ ବହୁତ ସୁନ୍ଦର ଦିଶୁଛେ, ଏବେ ନ୍ୟୁ ବନିଛେ ଇଟା। ଆଗେ ନିକେ ଛୋଟିଆ ବ୍ରିଜ୍ଟେ ଥିଲା, ଯେନ୍କେ ଇ ନଦୀରେ, ନଦୀ ତ ନାଲ କାଣା ଗୁଟେ ଏନ୍ତା କହେସନ୍, ଇଟା ନଦୀ ତ ନାଇଁସେ। ବାକି ଇନେ ନିକେ ଏତେ ବନ୍ୟା ହଉଥିଲା, ଏତେ ବନ୍ୟା ହଉଥିଲା ଯେ ଇ ଗାଁର ଲୋକ୍ ନିକେ ଆମର୍ ଗାଁକେ ଆସି ନି ପାରୁଥାଇ ପୁରା। ଆଉ ଛୁଆମାନେ ସ୍କୁଲ ବି ନାଇଁ ଆସି ପାରୁଥାଇ, ଆମେ ଚିଡ଼ଉଥିନୁ ସେମାନଙ୍କୁ, ବନ୍ୟା ହେଲେ ତ ଘରେ ରହେଲ ବୋଲି। ବହୁତ ମଜା ଲାଗୁଛେ, ସେ ଦିନଟା ପୁରା ମନେ ପଡ଼ି ଯାଉଛେ ବ୍ରିଜ୍କେ ଦେଖିକି। ଆଗେ ଛୋଟ ବ୍ରିଜ୍ ଥିଲା, ଏବେ ଯାହା ବି ହଉ ବହୁତ ମାନେ ବଡ଼ ବଡ଼ ବ୍ରିଜ୍ ବନାଲେ, ତ ଏବେ ଆଉ ବନ୍ୟାର ଚାନ୍ସେସ୍ ନାଇଁ ନା। ନାଇଁ ତ ଆଗେ ବିଚରେ ବି ବହୁତ ହଇରାଣ ହଉଥିଲେ, ଯାହା ବି ହଉ ବିଚରେ ମାନଙ୍କର ଦୁଃଖ ଗଲା। ଆଉ ଇଟା ନିକେ ଇ ସାଇଡ୍ ଗାଁ ମାନେ, ଆଉ ଆକ୍ଚୁଆଲିରେ ଇମାନେ ନିକେ ଆମର୍ ଗାଁକେ ଆସଲେ ହିଁ NH ପାଇସନ୍, ଆଉ ଯେନ୍ ଆଡ଼େ ଯିବାକେ ଯାଏସନ୍, ନାଇଁ ତ ଇମାନଙ୍କର ଗାଁ ମାନେ ବହୁତ ଭିତର ଭିତର ରହିଯାଉଛେ। ତ ଇଟା ଦେଖନ୍, ଆମେ ଆଜି ପତରକୋବି କିଣି ଆସିଛୁ, ଆଉ ବହୁତ ହି ସୁନ୍ଦର ଦେଖାଯାଉଛେ ଭ୍ୟୁଟା। ପତରକୋବି ମାନେ ରିଅଲରେ ଦେଖିକିନା ନିକେ ବହୁତ ଖୁସି ଲାଗୁଛେ। ଆପଣମାନେ ଦେଖିପାରୁଥିବେ କି ବହୁତ ହି ସୁନ୍ଦର ଦେଖାଯାଉଛେ ପତରକୋବି, ପୁରା ଦେଖିଲେ ଲୋଭ ଲାଗିଯାଉଛେ, ସବୁ ନେଇକି ଯା ହେନ୍ତା ଲାଗୁଛେ। ତ ଆମେ ଆକ୍ଚୁଆଲିରେ ଇଭିନିଂ ୱାକ୍ ଆସିଥିନୁ, ତ ଯାଏସୁଁ ଟିକେ, ଇଟା ଦେଖନୁ ପତ୍ରକୋବି ମାନେ ଅଛେ, ବାକି ଯାଏସୁଁ ଦେଖମୁ ବଇନି, ଆଉ ଆପଣମାନକେ ଦେଖାବାର୍ ଲାଗି ବି ଭିଡ଼ିଓ ଟିକେ ବନେଇ ଦେସି କହେଲି। ତ ମୁଇଁ ତ ମୋର୍ ଫୋନ୍ ଆନିକି ନାଇଁ ଆସେ ଆକ୍ଚୁଆଲିରେ, ତ ଇଟା ମୋର୍ ଫ୍ରେଣ୍ଡର ଫୋନ୍ରୁ ଭିଡ଼ିଓ ବନେଇ ଦଉଛେଁ। ତ ଏଇଟା ଦେଖନ୍, ବହୁତ ସୁନ୍ଦର ଦେଖାଯାଉଛେ। ତ ଏବେ ଆମେ ଇନୁ ପତ୍ରକୋବି ନେମୁ, ଆଉ ସେ ଆସବାର୍ ନି ଯେ ତୁଲି ଦେସନ୍। ତ ଏଇଟା ଦେଖନ୍, ଗୁଟେ ଏବେ ଷ୍ଟାର୍ଟ ହଉଛେ ଆଉ ଏଇଟା ହେଇଗଲାନ, ସୁନ୍ଦର ଦେଖାଯାଉଛେ। ତ ଟିକେ ଭିଡ଼ିଓ ବନେଇ ଦେସି ବଇନି, ଆମେ ଡାକିଛୁ ସେମାନକେ, ଆସଲେ ବେଲେ କିନି ପତ୍ରକୋବି ନେଇକି ଯିମି ଇନୁ। ତ ବାରିର ନେଲେ ନେଇକେ ବହୁତ ଫ୍ରେଶ୍ କୋବି, ବହୁତ ଟେଷ୍ଟ ବି ଲାଗ୍ସି, ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ଏଗୁଡ଼ା ଇଟା ତୁଲି ମାଗମା ବଡ଼ଟା। କେନ୍ଟା? ଇଟା। ସେ ଜାନିଛେ ଭକୁଆ ତୁଇ। ତ ଇଟା ଦେଖୁନ୍, ବହୁତ ବଡ଼ ସାଇଜର କୁବି କରାହେଇଛେ, ପତ୍ର କୁବି ଏକା। ଇଟା ପୁରା ବହୁତ ବଢ଼ିଆ ଦେଖାଯାଉଛେ, ପୁରା green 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 and green. କେନ୍ଟା? ଏଟା ବହୁତ ବଡ଼ ବଡ଼ ସାଇଜର। ଏଟା ଟିକେ ଛୋଟ ଛୋଟଟା ହଉଛେ, ଏଟା ଟିକେ ଅଲଗା। ଆଉ ଏଟା ଟିକେ ଅଲଗା ପ୍ରକାର ପତ୍ର କୋବି ଯାହାକୁ କୁହାଯାଏ, ସେଇ ହଉଛି ଏଇମାନେ। ତ ଏଇଟା ମୋର୍ ଫ୍ରେଣ୍ଡ ସାଙ୍ଗେ ଆସିଛୁଁ। ତ ସେମାନେ ବି ପତ୍ରକୋବି ନେବେ ଆଉ ମୁଇଁ ବି ନେମି। ହଁ, ଏଇଟା ବହୁତ ବଡ଼ ବଡ଼ କୋବି। ବାପରେ, ଏଇଟା ଗୋଟେ ଦେଖିପାରୁଥିବେ, ବହୁତ ବଡ଼ କୋବି ପୁରା। ହଁ, ମୁଇଁ ଭାବୁଥିଲି ଦୁରୁ କେ ଫୁଲକୋବି କାଁ ଏଇଟା ବୋଲକି। ଏଇଟା ଦେଖନ୍, ଆପଣ ଡିଫରେନ୍ସଟା ଦେଖିପାରୁଥିବେ। ଏଇଟା ଦେଖନ୍ ଆଉ ଏଇଟା ଦେଖନ୍, ଏଇଟା କେତେ ସୁନ୍ଦର ଦେଖାଯାଉଛି, ଏଇଟା ଚଲବା। ତ ଇଟା ଦେଖନ୍ କୁବି ବାରି, କୁବି ବାରି ପାଖେ ନିକା କାନ୍ଦୁଲ୍ ମାନେ ରୁପା ହେଇଛେ। କାନ୍ଦୁଲ୍ ଗଛ ପୁରା ବଢ଼ିଆ ଫଲିଛେ, ଭଲ୍ ଇ ବର୍ଷ କାନ୍ଦୁଲ୍ ମାନେ ଠିକ୍ ଆସିଛେ। ଆଉ ଇ ସାଇଡ଼୍ରେ ଧାନ ମାନେ ହେଇଗଲାନ, କାଟାକୁଟି କରୁଛନ୍। ତ ଦେଖନ୍, କାନ୍ଦୁଲ୍ ମାନେ ବଢ଼ିଆ ଦେଖାଯାଉଛେ, ସିଆଡ଼େ ଗ୍ରୀନ୍ ଗ୍ରୀନ୍। କୁବି କେତେ ଦିନ ଲାଗ୍ସି ପତ୍ର କୁବି ଗୁଟେ ହେବାର୍ ଲାଗି? ସେଟା ଲାଗ୍ସି 3 ମାସ୍। ଇଟା? ହଏ। ଇଟା 3 ମାସ୍ ଲାଗ୍ସି। ଆଉ ଇଆଡ଼ରଟା? ହଁ, ଇଟା ଲାଗ୍ସି 1.5 ମାସ୍ ଲାଗିଯିସି ଇଟା। 1.5 ମାସ୍ରେ ହେଇଯାଏସି ନାଇଁ କି? ହଁ, ହେ ଲାଲ୍ ଭାଜି ତ? ହଏ। ବିନ୍ କେଇଟା ହେଲା ନା? ଓହୋ, ବିନ୍ସ ନାଇଁ ହେବାର୍ ତାକି? ହଁ, ଏବେ ଷ୍ଟାର୍ଟ ହଉଛେ ବୋଲ। ଇ ଭିୟୁଟା ବହୁତ। ପାଲଙ୍ଗ ଶାଗ ମୁଇଁ ନାଇଁ ନିଏ, ମତେ ତ ଭଲ୍ ନାଇଁ ଲାଗେ, କମ୍ ଖାଏସି ମୁଇଁ, ନାଇଁ ନିଏ, ଥାଉ। ଗୁଟେ ବ୍ୟୁଟିଫୁଲ୍ ଭ୍ୟୁ। ଆଉ ଇଟା ଇ ଫ୍ଲାୱାର ମାନେ ଦେଖିକିନା ଆପଣ ଭାବୁଥିବେ କାଏଁ ଫୁଲ୍ ବୋଲିକିନା, ଇଟା ନିକେ ମୂଲା ଫୁଲ୍, ସତେ ମୂଲା ଫୁଲ୍। ମୁଇଁ ବି ମୋର୍ ଲାଇଫ୍ରେ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ତ ଇଟା ଦେଖନ୍ କେତେ ସୁନ୍ଦର ଫୁଲ୍ ହେଇଛେ, ହେଁ। ତଲକୁ ଦେଖନ୍, ଇନେ ନିକେ ମୂଲା ଅଛି, ଦେଖିପାରୁଥିବେ। ତ ମୂଲା ଗଛେ ନିକେ ଇଟା ଫୁଲ୍ ଫୁଟିଛେ। ବାଃ, ବହୁତ ସୁନ୍ଦର ଦେଖାଯାଉଛି। ହଁ, ଠିକ୍ ହେବା। ହଇ ହଇ ହଇ। ହଇ। ବ୍ରିଜ୍ ହେଆଡ଼େ କାଁ ଗାଁ ହୋ, କେସିଙ୍ଗା? ଯୋ। ପତ୍ରକୁବି ନେଇ ସାରନୁ ନା, ଆପଣମାନେ ତ ଦେଖିପାରୁଥିବେ, ବାରିଟା ବହୁତ ସୁନ୍ଦର ଦେଖାଯାଉଛେ। ପତ୍ରକୁବି ଆମେ ନେଇଗନୁ ନା, ଆଉ ଏବେ ଆମେ ଯାଉଛୁ। ତ ଏଇଟା ହେଉଛେ NH। ତ ଏଇଟା ଦେଖୁନ୍, ଆମେ ଦୁଇଟା ପତ୍ରକୁବି ନେଇଛୁ, this one and two, ଦୁଇଟା ନେଇଛୁ। ଆଉ ଅତକା ନି ବି ନାଇଁ ହୁଏ, କାଏଁ କି ଫ୍ରେଶଟା ତ ଯେବେ ତ ଇଚ୍ଛା ଲାଗଲେ ହେନ୍ତା ହିଁ ଆସିକି ନଉଛୁ ପାଖରଟା। ଆଉ ଏବେ ଯେତେ ଦରକାର ବେଲେ ହେତେ ନଉଛୁ, ଦୁଇଟା ନେଇ ଯାଇଥିସୁଁ, ଠିକ୍ ରହେବା। ତ ଚାଲନ୍ ଫିର୍ ପରେ କଥା ହେମା। ମଟରର ସେ ସ୍ୱାଦ୍ ନି। Say hi to the camera. ଇଟା ମୋର୍ ଭାଇମାନେ ଡେଗି ଯାଉଛନ୍। ବୁଲି ଯାଉଛନ୍ ଚିଣ୍ଟୁ ମାନେ। ହଇ, ସୁନ୍ଦର ଦେଖାଯାଉଛେ ଫୁଲ୍ ମାନେ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ମୁଇଁ ଇନି ଏଣ୍ଡ କରୁଛେଁ। ଆଉ ଭିଡିଓଟା ଭଲ୍ ଲାଗିଲେ ଲାଇକ୍ ଟେ କରନ୍, ଫ୍ରେଣ୍ଡ ମାନଙ୍କ ସାଙ୍ଗେ ସେୟାର କରନ୍, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଦେଖାମା ଏନ୍ତା ହିଁ ଗୁଟେ ସୁନ୍ଦର ଭିଡିଓ ସାଙ୍ଗେ। ରହିଲି, ନମସ୍କାର। Thank you for watching. ନାଇଁ ହୁଏ, ନାଇଁ ହୁଏ ନା।